ଜୁହାର, ଜୟ ମା ସମଲେଇ। ତ ଇ ଭିଡିଓଟା ଥିଲା ଗୁରୁବାର ଦିନ, ଯେନ୍ତା କି ଗଲା ଭିଡିଓ ଆପଣମାନେ ଦେଖିଥିଲେ, ଗୁରୁବାରକେ ଆମର୍ ବ୍ରତ ପଡ଼ିଥିଲା। ତ ସନ୍ଧ୍ୟା ବେଲା ଟାଇମ୍ ଥିଲା, ଆଉ ମୁଇଁ ଯାଉଛେଁ ଦୁକାନକେ, ବୋଲେ କିରାନା ଦୁକାନ, ଆଲୁ ଆନବାର୍କେ। ମତେ ଆଜ୍ କରବାର୍ ଅଛି ତରକାରୀ। ତ ଦେଖିଲି ଯେ ଆଲୁ ଗୁଟେ ବି ନାଇଁ ଥି। ତାଙ୍କୁ କହିଥିଲି ଆନବ ବୋଲି, ଲେକିନ୍ ମାନେ ଭୁଲି ଗଲେ, ଆନବେ ରାତି, ଆଉ ମତେ ତରକାରୀ କରବାର୍ ଅଛି ସନ୍ଧ୍ୟାକେ। ତ ଭାବଲି ଯାଏସି କେଜେ ହେଲେ ନି ଆନମି, ପଛେ ଆନବେ ନ ବୋଲିକିରି ଆସିଗଲି। ଏଇଟା ମୁଇଁ କେଜେ ଆଲୁ ନେଲି, ଚନା ନେଲି, ଆଉ ନିନି ଖାଇବା ପାର୍ଲେଜି ବିସ୍କୁଟ୍ ଧରିକିରି ପଲେଇ ଆଇଲି ଘରକେ। ଆଇଲି ବେଲେ ବନ୍ଧାକୋବି କାଟିଦେଲି, ଆଲୁ ଆଉ ବାଇଗନ୍ କରି ଏଟାକେ ଭଲ୍ କରି ଆନ୍ ଧୁଇଦେମି। ଆଉ ଏଟାକେ ମୁଇଁ ବନାମି କୁକର୍ରେ, ଆଉ କେନ୍ତା କରି ବନାମି ଆପଣମାନଙ୍କର ସାଙ୍ଗେ ସେୟାର କରମି। ଫଟାଫଟ୍ ହେଇଯାଏସି ଆଉ ଭଲ୍ ବି ଲାଗ୍ସି। ଇନ ନା ଆପଣମାନେ ସିମଲା ମିର୍ଚା ଥିବା ବେଲେ ବି ଦେଇପାରବେ, ୟା ଫିର୍ ଗାଜର୍ ଥିବା ବେଲେ ବି। ମୋର୍ ପାଖେ ନି ଥି ସିମଲା ମିର୍ଚା ଆଉ ଗାଜର୍ କରି, ହେଥିଲାଗି ନାଇଁ ଦେଇ, ଆଲୁ, ବାଇଗନ୍ ଆଉ କୋବି କରି ଦେଇଛେଁ। ଏଇଟା ଦେଖୁନ୍, ଛାନି ଦଉଛେଁ, ପାନି ଯେନ୍ତା ପୁରା ନିଥରି ଯିବା, ସୁଖା ହେଇଯିବା କୋବିଟା। ତାର୍ ପରେ ବସେଇଦେଲି ମୁଇଁ କୁକର୍। କୁକର୍ ନ ଦେଇ ଦଉଛେଁ ତେଲ୍, ଆଉ ତେଲ୍ ଗରମ ହେଲା ପରେ ଦେଇଦେମା ସୋରଷୋ। ଆପଣମାନେ ଏନ୍ତା କରି ତରକାରୀ କରସ କି ନି ଯେ କମେଣ୍ଟ କରବ। ମୁଇଁ ତ ଏନ୍ତା ହିଁ କରସି ବନ୍ଧାକୋବିକେ, ଆଉ ବଢ଼ିଆ ଲାଗ୍ସି ବି। ଦେଖ, ସୋରଷୋ ଫୁଟଲା, ତାର୍ ପରେ ଦେଇ ଦଉଛେଁ ଯେନ୍ କାଟିଥିନି କୋବି, ଆଲୁ ଆଉ ବାଇଗନ୍କେ। ଆଉ ଇଆଡ଼୍ ସିଆଡ଼୍ କରିଦେମା ଇନ। ତାପରେ ସ୍ୱାଦ ଅନୁସାରେ ନୁନ୍ ଦେଇଦେବେ ଆଉ ହଲ୍ଦି ବି ଦେଇଦେବେ। ଆଉ ନା ମୁଇଁ ଭାତ୍ ନାଇଁ ରାନ୍ଧବାର୍, ରୁଟି କରୁଛେଁ ସମସ୍ତଙ୍କର୍ ଲାଗି। ମୁଇଁ ରୁଟି ଖାଏମି, ତ ମା କହେଲେ କି ତୁଇ ତ ରୁଟି ଖାଏବୁ ବେଲେ ସମସ୍ତଙ୍କର୍ ଲାଗି କରିଦେ, ଆଉ କେତେ ଭାତ୍ ଦେ ରାନ୍ଧୁଥିବୁ ବୋଇଲେ। ଆଉ ମା ନାଇଁ ଖାନ୍ ରୁଟି, ସେ ପିଠା ମଡ଼ା କାଁ କାଟା ଖାଇଦେବେ। ତ ମୁଇଁ ଆଉ ମୋର୍ ହଜବେଣ୍ଡ, ନିନି ଆଉ ବାପା କରି ଖାଏମୁ ରୁଟି, ଆଉ ତାର୍ ସାଙ୍ଗେ କୋବି ତରକାରୀ। ଆଉ ତାର୍ ସାଙ୍ଗେ କିଛି ବି କର୍ମି ଛନା ପନା କାଣା ଟିକେ, କାଏଁଯେ ଆମର୍ ଘରେ ଖାଲି ତରକାରୀ ଆଉ ରୁଟି ଥି ନାଇଁ ଖାନ୍, ତାର୍ ସାଙ୍ଗେ କିଛି ବି ହେବାର୍ କଥା, ଆଲୁ ଭଜା ହଉ, ଖଟା ହଉ, ୟା ଫିର୍ ଛନା ଛନି ଆଇଟମ୍ ଯେନ୍ତା ଚିପ୍ସ ହଉ ୟା ଫିର୍ ପାପଡ଼। ତ ଭାବୁଛେଁ କାଣା ଟିକେ ଛାନିଦେମି ଖାଏଲା ବେଲେ। ତ ଦେଖୁନ୍, ଟମାଟର୍ ଦେଇ ସାରଲି, ତାର୍ ପରେ ଟିକେ ହେଲା, ତାପରେ କୁକର୍ ଲଗେଇଦେଲି। ଇଟା ଦୁଇଟା ସିଟି ହେଲେ ତାପରେ ବନ୍ଦ କରିଦେମା, ରେଡି ହେଇଯିବା ଆମର୍ ତରକାରୀ ପୁରା ଫଟାଫଟ୍। ତ ଇନ କୁକର୍ ନ ହଉଥାଉ, ଇଆଡ଼େ ମୁଇଁ ନା ନୁନ୍ ଟିକେ ଦେଇଦେଲି ଆଉ ଅଟା, ଇଟା ମୁଇଁ ଚିଟକୁଛେଁ, ଭଲ୍ କରି ଚିଟକି ଦେମି। ବନାମା ରାତି ରୁଟି ପରାଠା। ସୁଖା ରୁଟି ନାଇଁ ଖାନ୍ ବଲସନ୍ ନା ଉପାସ୍ ଧାସ୍ ଦିନେ, ତ ତେଲ୍ ଟିକେ ଦେଇଦେମି ଆଉ ବନାମି। ଇଟା ମୁଇଁ ଭଲ୍ କରି ଆନି ଚିଟକି ଦଉଛେଁ ଅଟାକେ। ମା ମାନେ କଥା ହଉଥିଲେ, ନାନୀ ମାନେ, ତ ତାଙ୍କର୍ କଥା ମୁଇଁ ଶୁନି ଶୁନିକିରି ଇଆଡ଼େ ଅଟାକେ ଚିଟକୁଥିଲି। ଆନି ପଲେଇ ଆଇଲି ମୁଇଁ ମୋର୍ କ୍ୱାର୍ଟର୍କେ। ତରକାରୀ ବସିଛେ, କୁକର୍ ନାଇଁ ଅଲଗାବାର୍ ତାଲ୍, ସିଝୁଥିବା। ତଲକେ ଯିମି, ତାପରେ କୁକର୍ ଅଲଗାମି, ଆଉ ସେନ ଧନିଆ ପତ୍ର କାଁ କାଟା ଦେମି। ତାହେଲେ ମୁଇଁ କ୍ୱାର୍ଟର୍ ଟିକେ ସଫା ରଫା କରମି, ରେଷ୍ଟ କରମି। ଦୁକାନୁ ଆଏବେ 8:30 ବଜେ, ତାପରେ ଯିମି ତଲେ ରୁଟି ରୁଟା ବନାମୁ। ସେଁ ସେଁ ଲାଗୁଛେ ଉପରକେ ଆଇଲି ଯେ। ତ ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ବନିଥନ୍, ଆପଣମାନେ ଦେଖବେ। ତାରପରେ 8:30 ହେଲା ରାତିରର୍, ପଲେଇ ଆଇଲି ମୁଇଁ କିଚନ୍କେ, ପଟାପଟ୍ ରୁଟି ବେଲି ଦେଲି। ମୋର୍ ଶାଶୁ ମା ନିନିକେ ରଖିଥିଲେ ତ ବେଲେ ମୁଇଁ ମା'କେ ନାଇଁ କହଲିନ। କାଏଁ ଦେଖ, ମା ଏବେ ନି, ଫେର୍ ନିନି ବି ତାର୍ ସାଙ୍ଗେ ପଲେଇ ଆଇବା ବେଲେ କଚ୍ କଚ୍। ତ ରଖିଛନ୍ ବେଲେ ନିନିକେ ବେଲେ ଜଲ୍ଦି ଜଲ୍ଦି ବେଲି ଦେସି ବେଲି ଆଉ ଫଟାଫଟ୍ ବେଲି ଦେଲି। ବାପାର୍ ଲାଗି ଚାରିଟା, ମୋର୍ ଲାଗି ଦୁଇଟା, ମୋର୍ ହଜବେଣ୍ଡ ଲାଗି ଦୁଇଟା। 4 2 6 2 8, ଫଟାଫଟ୍ ବେଲି ଦେଲି। ଆଉ ଏଇଟା ମୁଇଁ ସେକି ଦଉଛେଁ ବାପାର୍ ଲାଗି ସୁଖାଟା। ସେମାନେ ତେଲ୍ ଦିଆ ନା ବିଲକୁଲ୍ ବି ମନ୍ ନାଇଁ କରନ୍। ଟିକେ ତେଲ୍ ଦେବ ବେଲେ ବି କେତେ ତେଲ୍ ଦେଇଛ ବୋଲସନ୍। ତ ମୁଇଁ ହେଥିର୍ ଲାଗି ନାଇଁ ବୁଆ, ନାଇଁ ଦେ ବିଲକୁଲ୍ ବି ବୋଇଲି। ଆଉ କପଡ଼ା ଗୁଟେ ଜାଁକି ଜାଁକି କରି ସେକିଲି ଯେ ମସ୍ତ ଫୁଲୁଥିଲା। ତାଙ୍କର୍ ଲାଗି ଚାରିଟା କରିଦେଲି। ତାରପରେ ଏଇଟା ମୁଇଁ ପରାଠା କରୁଛେଁ। ପରାଠା ସାଙ୍ଗେ ତେଲ୍ ଟିକେ ଟିକେ ଦେଇ ଦଉଛେଁ, ଭଲ୍ ଲାଗ୍ସି ନା ପରାଠା। ରୁଟିନ ତେଲ୍ ଦେବା ଅପେକ୍ଷା ନା ପରାଠା ବନେଇକରି ତେଲ୍ ଦିଅ, ମସ୍ତ ସଫ୍ଟ ହେସି ଯେତେ ବେଲ୍ ତକ୍ ଥିଲେ ବି। ରୁଟିଟା ଟିକେ ଟାଣ୍ ବାଗି ନାଇଁ ହେଇଯାଏସି କେଁ, ବାକି ପରାଠା ଏନ୍ତା ନାଇଁ, ପୁରା ମସ୍ତ ସଫ୍ଟ ଥିସି। ଯେତେ ବାସି ହେବା ନା ହେତେ ସଫ୍ଟ ଥିସି, ମତେ ହେଥିର୍ ଲାଗି ଭଲ୍ ଲାଗ୍ସି। ତ ଦେଖୁନ୍, ଏଇଟା ପରାଠା ଇନ ନା ବଟର୍ ଟିକେ ଦେବ ବୋଲେ ଭଲ୍ ଲାଗ୍ସି, ଲେକିନ୍ ବଟର୍ ନାଇଁ ଦେଇ ଘରେ, ହେଥିର୍ ଲାଗି ମୁଇଁ ତେଲ୍ ଟିକେ ଦେଇକରି ଏଇଟା ସେକି ଦଉଛେଁ। ମୁଇଁ ଆଉ ମୋର୍ ହଜବେଣ୍ଡ କରି ଖାଏମୁ ତେଲ୍ ଦିଆଟା, ଆଉ ସୁଖାଟା ଖାଏବେ ବାପା। ଆଉ ମୋର୍ ମା'କେ କହଲି ତ ମା କହେଲେ କି ମୁଇଁ ରୁଟି ନାଇଁ ଖାଏ, ମଡ଼ା ମୁଡ଼ି ଖାଇଦେମି ବୋଲିକିରି, ତ ସେ ଖାଏବେ ମଡ଼ା। ରୁଟି ବେଲି, ମତଲବ୍ ରୁଟି ସେକି ସାରଲି, ତାରପରେ ଏଇଟା ମୁଇଁ ଚଉଲ୍ ପାପଡ଼ ଟିକେ ଛାନି ଦଉଥିଲି। ବାପା ବସିଛନ୍, ତାଙ୍କୁ ଦେମି ହାଛିନି। ଜହ ନାଇଁ ଛାନି, କାହିଁ ଦୁହି ବାପ ହିଁ ଖାଏବେ ନା, ହେଥିର୍ ଲାଗି। ଆଉ ତାର୍ ସାଙ୍ଗେ ସାବୁଦାନା ପାପଡ଼ ବି ଛାନିଥିଲି। ଏଇଟା ସବୁ ଆମର୍ ମା ଘରେ ରେଡି କରସନ୍। ତ ଦେଖୁନ୍, ବାପାର୍ ଲାଗି ଚାରିଟା ରୁଟି ଦେଇଦେଲି, ତାର୍ ସାଙ୍ଗେ ପାପଡ଼ ଦେମା, ବରି ପାପଡ଼ ଆଉ ସେ ସାବୁଦାନାର। ତାରପରେ ତରକାରୀ ଦେମି ଆଉ ବାପାକେ ଦେଇଦେମି। ରାତି ନା ମୁଇଁ ଭିଡିଓକେ ଆଉ ସେଟା ନାଇଁ କରିନ, କଣ୍ଟିନ୍ୟୁ ନାଇଁ କରି, ବନ୍ଦ କରିଦେଲି। ଆଉ ଏଟା ସକାଲ ପହେଲା ଗଧା ବୁଡ଼ା ହେଲାନ, ଆଉ ରେଡି ଫେଡି ବି ମୁଇଁ ହେଲିନ। କପଡ଼ା ନାଇଁ ଶୁଖାବାର୍ ତେଲ୍, କପଡ଼ା କାଚିଛେଁ ପୁରା ବାଲ୍ଟିନେଟେ। କାଇଁ ଦେଖ, ସକାଲୁ ଉଠଲି 4:30, 5 ବଜେ, କେନୁ କପଡ଼ା କାଚି ହେସି କିନି। ତ ସେ କପଡ଼ା, ଫେର୍ ଆଜିରର୍ କପଡ଼ା, ଫେର୍ ନିନିର ବାପା ବି କପଡ଼ା ବହରି ଦେଇଥିଲେ, ତାଙ୍କର୍ ସାର୍ଟ ମାନେ ତିନିଟା ଚାରିଟା, ଏନ୍ତା କରି ନା ବାଲ୍ଟି ନୁ ଜହ ହେଇଛେ। ତ କାଞ୍ଚି କୁଞ୍ଚା ତ ସାରିଲିନ, ଶୁଖାବାର୍ ବାକି ଅଛେ, ଶୁଖାମି। ଆଉ ଟିଫିନ୍ ଟୁଫିନ୍ ତ ବନାବାର୍ ନାଇଁ ପଡ଼େ, ମଡ଼ା ଅଛେ, ଖାଇଦେବେ। ଆଉ ନାଇଁ ହେଲେ ଭୁଜା ଭୁଜି ଟିକେ ଭାଜ୍ମି, ଟିକେ କମ୍ ଅଛେ ମଡ଼ାଟା କହ ତ। ତ ଯାଏସିଁ କପଡ଼ାକେ ଶୁଖେଇଦେମି। ଗୁରୁବାର ଦିନ ସକାଲୁ ନା ବଢ଼ି ପୁରୁ ଗାଧବ ନା ବେଲେ କପଡ଼ା କାଞ୍ଚି ନାଇଁ ହୁଏ, କାଏଁଯେ ମତେ ହେନ୍ତେ ବି ପାନି ପାର୍ ନାଇଁ ଯାଏ। ଆଉ ଯଦି ଗାଧି ନେମି କପଡ଼ା ଲତା କାଞ୍ଚି କରି ବେଲେ ନା ମତେ ବହୁତ୍ ଥଣ୍ଡା ଜର୍ ହେଇଯିବା, ମୁଇଁ ହେଥିର୍ଲାଗି କପଡ଼ା ନାଇଁ କାଚି, ଖାଲି ଗାଧି ଦେଲି। ଆଉ ଦୁଇ ଦିନର୍ କପଡ଼ା ଯେନ୍ତା ହେଲେ ବି ଜହ ଥିବା ଛୁଆ ପିଲା ସାଙ୍ଗେ ତାର୍ ଟିକେ। ଫିର୍ ମୋର୍ ହଜବେଣ୍ଡ ତାଙ୍କର୍ ସାର୍ଟ ମାନେ ତିନିଟା ଚାରିଟା ବହରି ଦେଇଥିଲେ, ତ ସବୁ କରିନା ବାଲ୍ଟିନେ ନୁ ଜହଟେ ହେଲା, କାଞ୍ଚି କୁଚା ଦେଲି। ଆଉ ଇଟା ମୁଇଁ ଶୁଖେଇ ଦଉଛେଁ। ଉପର୍ ଯିବାର୍ ନାଇଁ ଲାଗି ଖରା ମାସେ, ସିଢ଼ିଆର ବାଡ଼ା ମାନକେ ଦେଇଦେବ ବେଲେ ନି ଆରାମସେ ଶୁଖି ଯାଏସି। ହାନି ଖରା ମାସେ, ଶୀତ୍ ମାସେ ନେସି ମୁଇଁ ଟିପି ଉପରେ ଶୁଖାସି। ତ ଇଟା ଶୁଖଉଥିଲି ବେଲେ ଆମର୍ ନିନି ପଲେଇ ଆଇଲା ଆଉ ମତେ ଗୁଟେ ଗୁଟେ ଦେଇ ଯାଉଛେ ଆଉ ମୁଇଁ ଶୁଖା ଯାଉଛେଁ। ତ କିଛି ଏନ୍ତା ଥିଲା ଫ୍ରେଣ୍ଡସ୍ ମାନେ ଭିଡିଓଟା। ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ତ ଲାଇକ୍ କରବେ, କମେଣ୍ଟ କରବା ତ ବିଲକୁଲ ବି ନା ଭୁଲବେ। ଆଉ ଯଦି ନୂଆ ଦେଖୁଛନ୍ ମୋର୍ ଚ୍ୟାନେଲ୍କେ ତ ସବସ୍କ୍ରାଇବ୍ ଟେ ବି କରିଦେବେ। ଆଉ ମୁଇଁ ଭାବୁଛେଁ ଡେଲି ଡେଲି ଭିଡିଓ ଦେମି ୟୁଟ୍ୟୁବରେ ବୋଲିକିରି, ମତେ ବହୁତଟେ ଭଲ୍ ପାଇବାର୍ ମିଲୁଛେ ହେଥିର୍ ଲାଗି। ତ ଠିକ୍ ଅଛି ଫ୍ରେଣ୍ଡସ୍, ଟାଟା।